ବଡ଼ ମା, ତୁମ ନାଁ କାଣା ଗୋ? ମୋର୍ ନାଁ ଚଞ୍ଚଲା ଭୋଇ। କେନ୍ ଗାଁ? ଗୁଡ଼ାର। ଓହୋ। ଇଟା ଯେନ୍ ପଲା ମାନେ ଘିଚୁଛ, ଇଟା ନିଜର୍ ଖେତେ କରୁଛ କି ଇଟା କାମ୍ କରି ଆଇଛ ଗୋ? କାମ୍ କରି ଆଇଛୁ, ଆମେ ଲେବର ହିସାବେ ଆଇଛୁ। ଓହୋ ହୋ। ଆମର୍ଟା ମାନେ ସରିଗଲା, ଖଣେ ରୋଚେ ଥିଲାଟା, ସେଥିର୍ କାଜେ ଇଟା ଆମେ ଲେବର ହିସାବେ ଆସିଛୁ। ଇଟା କେତେ ଟଙ୍କା ଲେଖା ପାଏବ? ଆମେ 250 ବାଗିର୍ ପାଉଛୁ। କେତେ ଦିନ ଇଟା ସବୁ ଇଟା କରବ? ଇଟା ଯେନ୍ ଦିନେ ସହୁକାରଟା ସରିଯିବା, ସେ ଦିନେ ଆମେ ରିଟାୟାର୍ଡ ହବୁ। ଆର୍ କାଁ? ସରକାର, ଆଚ୍ଛା, ଏଇ ତୁମର ଚାଷୀ ମାନକୁ ସରକାର କାଁ କାଣା ସାହାଯ୍ୟ କରୁଛନ୍ ଆର୍ କେନ୍ତା କାଣା? ଆମକେ ଚାଷୀ ମାନକେ ହେଟା ତ ବୋଲୁଛେ, ଟଙ୍କା 2000 ଦଉଛେ ଯେ ଚାଷୀକେ ସରକାର ଏଟା କରୁଛେ ଯେ 2000 ଟଙ୍କାକେ କାଁଟା ହଉଛେ ଆମକେ? ଏଛନ୍ ଟ୍ରାକ୍ଟର ବାଲା ଘଣ୍ଟାକେ ନଉଛେ 1700 ଟଙ୍କା, ଲେବର ନଉଛେ 250 ଟଙ୍କା, ହେଁ? ଖତ୍‌କେ ହଉଛେ ଏଛନ୍ 1900 ଟଙ୍କା, ହେଁ? ବୋଲେ? ଖତ୍ 1900 ଟଙ୍କା? ହଁ। ଓହୋ, 19। DAP 19। ୟୁରିଆ? ହଁ, ୟୁରିଆ ନାଇଁ, ୟୁରିଆ ଏଛନ୍ ହେଇଛେ 1500 ଟଙ୍କା। ୟୁରିଆ 1500 ଟଙ୍କା? ହଁ। ବୋଲେ ସେ ହିସାବେ ସରକାର ମୁଇଁ ସାହାଯ୍ୟ କରୁଛେ ବୋଲିକି 2000 ଟଙ୍କାକେ କେନ୍ କେନ୍ କାମେ ପଡୁଛେ ଯେ ତମେ ହିସାବ କର। ଗୁଟେ ଖେତେ ପାଖାପାଖି କେତେଟା ଲେବର ଲାଗୁଛନ୍ ଇଟା? ଗୁଟେ ଖେତେ ବଡ଼ ବଡ଼ ଖେତ୍ ହେଲେ ଇଟା 20ଟା, 10ଟା, 15ଟା, ଏନ୍ତା ଲୋକ୍ ମିଲିଗଲେ 20ଟା ବି ହେଇଯିବା, ନାଇଁ ହେଲେ 15ଟା ପୁନି ହେଇଯିବା, ନାଇଁ ହେଲେ 10ଟା ବି। ଏଛନ୍ ଲୋକ୍ ନାଇଁ ପାଇ ଯେ ଦେଖ 10ଟା ଲୋକ୍ ଆଇଛୁ। ହେଁ? ଇଟା ଲୋକ୍ ପାଏବା ବାଗିର୍ ହେଲେ ଏଥି 10-15ଟା ଲୋକ୍ ହେଇଯାଇଥିତେ। ହେଁ? ଇଟା 2 ଦିନ କି 3 ଦିନ ପୁନି ଲାଗ୍ବା। ଆଜ୍ ପଲା ଘିଚୁଛୁ, କାଲ୍‌କେ ପଲା ଯୁଗାମୁ, ସେତି 4 ଦିନ ସେନ୍ ଲାଗ୍ବା, 5 ଦିନ ସେନ୍ ଲାଗ୍ବା, ସେଟା ଆମେ କହି ନି ପାରୁ। ଆମର୍ ଲେବର ହିସାବ। ଆର ମାସେ ନୂଆଖାଇ ଅଛେ, ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ହଁ। ତ ଧାନ୍ ମାନେ ବାହାରଲେ ଯାଇକରି ସେଟା ଚୁଡ଼ା, ନୂଆ ଚୁଡ଼ା କରସନ୍ ତ। ହଁ, ହଏ। ଇଥର ହେବା ବୋଲି ଆଶା ରଖୁଛ କେ? ସେନ୍ତା ହେବେଲକେ ଧାନ୍ ହେସି କେ ତମରଟା? ହଁ, ହେସି, 8 ମାନେ କେଜି ପଲାଟା ମାନେ ହେଇଯାଏସି। ନୂଆଖାଇକି ହେଇଯାଏସି। ବୋଲେ ଇଟା ଫେର୍ ସେ ଧାନ୍‌କେ ନେବ ଆରୁ? ଚୁରା କୁଟବୁ। ଚୁରା କୁଟବ। ଆମର୍ ଦିଅ ଦେବତା ମାନକେ ପୂଜା କରବୁ। ଆରୁ ଆମେ ମାନେ ଲୋକ୍ ବି ଖାଇବୁ। ଦେବତାକେ ବି ଦେବୁ। ଦେଖ ଗୋ, ଦିଅ ଦେବତାକେ ନାଇଁ ଦେବା କେ ଗୋ? ଦିଅ ଦେବତାକେ ନାଇଁ ଦେଲେ ଖାଉଛୁ କେ? ହାଁ? ହେଇ, ଆଗେ ତ ଦିଅ ଦେବତା ଖାଉଛି, ପଛେ ସୁନା ଆମେ ଖାଉଛୁ। ହେଇ।